ଆଜ୍ଞା, ଆପଣଙ୍କୁ ସ୍ୱାଗତ କରୁଛେଁ ପ୍ରସାଦ ସୋସିଆଲ ମିଡ଼ିଆକେ। ତ ଆପଣ ଆସିଥିଲେ ଆମର ନରସିଂହନାଥ କପିଲ ମୁନି, ଆଉ ଆପଣଙ୍କର କଥାବାର୍ତ୍ତା, ଭାଷଣ ମତେ ବହୁତ ଭଲ୍ ଲାଗିଛେ, ସେଥିର୍ ଲାଗି ମୋର୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଉ ଇ ପାହାଡ଼ ବିଷୟରେ ଆଉ ଜନସାଧାରଣ ଉପରେ ଆପଣଙ୍କର କାଣା ଅଛେ, ସେ ବାବଦେ ଆପଣଙ୍କର ପରିଚୟ ସାଙ୍ଗେ କହେବେ। ନମସ୍କାର ସମସ୍ତଙ୍କୁ। ନମସ୍କାର ପ୍ରସାଦ ନ୍ୟୁଜ୍। ମୋର୍ ନାଁ ହେଲା ସ୍ୱପ୍ନିଲ ମିଶ୍ର। ମୁଇଁ ସମ୍ବଲପୁରରୁ ଆସିଛେଁ। ଆଉ ମତେ ମୋର୍ ସ୍ୱାମୀଜୀ ଅଛନ୍ ପ୍ରଭୁ ଭକ୍ତି ଆଶ୍ରମରେ, ହଁ, ସୋମବେଶ ମହାରାଜ ଅଛନ୍। ବେଲେ ସେ ମତେ ଜଣେଇଥିଲେ କି ଆସବାର୍ ଅଛେ। ବେଲେ କାଲି ରାତିରେ ମତେ ସକାଲେ ଜଣା ହେଲା, ବେଲେ ମୁଇଁ କାଲି ଆଜ୍ ସକାଲେ ପଲେଇ ଆସଲି। ତ ଗନ୍ଧମାର୍ଦ୍ଦନ ପର୍ବତ ବିଷୟରେ ଯଦି ମୁଇଁ ତ ବହୁତ ପଢ଼ିଛେଁ, ଯେନ୍ଟା ଯେତେ ପଢ଼ିଛେଁ ସେଟା ବତେଇ ପାରମି ଶାସ୍ତ୍ର ହିସାବରେ, ବିକଜ୍ ଇଟା ଶାସ୍ତ୍ରୀ ବିଧାନ ହିସାବରେ ଗୁଟେ ଅଛେ କି ଗନ୍ଧମାର୍ଦ୍ଦନ ପର୍ବତରେ ଯେତେବେଲେ ପାଣ୍ଡବକୁ 5 ବର୍ଷ, 12 ବର୍ଷର ବନବାସ ଆଉ 1 ବର୍ଷର ଅଜ୍ଞାତବାସ ହେଇଥିଲା, ସେ ଟାଇମ୍ରେ ଭଗବାନ ଶ୍ରୀକୃଷ୍ଣ କହିଥିଲେ କି ତମେ ଇନକେ ଆସ ଗନ୍ଧମାର୍ଦ୍ଦନ ପର୍ବତରେ, ଆଉ ସେନ ତମେ ତପସ୍ୟା କର ଭଗବାନ ହନୁମାନଙ୍କର ଲାଗି। ତ ଇନ ହନୁମାନ ଗୁଫା ଅଛେ, ଆଉ ମୁଇଁ ତ ଯାଇନାଇଁ ସେଟା, ବଟ୍ ପାହାଡ଼ ଭିତରେ ଅଛେ, ଶୁନିଛେଁ, ଆଉ ଇତାର ଭିତରେ ଗୁଟେ ଶାସ୍ତ୍ର ହିସାବରେ ପଢ଼ିଥିଲି। ଇନକେ ଆସବାର ମେନ୍ ଉଦ୍ଦେଶ୍ୟ ହେଲା କି ଇଟା କାଁ କରି ଗୁଟେ ଇକୋ ଭିଲେଜ୍ ହେ ପାହାଡ଼। ଇନ ବହୁତ ରତ୍ନ ବି ଅଛେ ଆଉ ଇଥି ଉଦ୍ୟମ ବି ଅଛେ। ବଟ୍ ଯେନ୍ତା ବାହାର ଲୋକ, ଗୁଟେ ଭୋଗୀ ଲୋକ କାଁ କରସି, ବାହାରେ ଯାଇକରି ଚୋରି କରବାର୍ ଲାଗି ଚେଷ୍ଟା କରସି। ସେ ନିଜର୍ ଘରକେ ଯେନ୍ ଆନସି ଜିନିଷ, ସେଟା ଚୋରି କରିକରି ଆନସି। ତ ଏହେଦେ ଦେଖବେ ଲୋକମାନେ, ସେମାନେ ବାହାରୁ ଆସୁଛନ୍ ଚୋରି କରବାର୍ ଲାଗି। ସେମାନେ ଭାବୁଛନ୍ କି ଇନ ବକ୍ସାଇଟ୍ ମିଲିଯିବା, ଏଟାକେ ବିକିଦେମୁ ଆଉ ପଲାମୁ। ସେଥିର୍ଲାଗି ସେମାନେ ଟ୍ରେନ୍ ବି ଲଗେଇ ଦଉଛନ୍ ଚାରିଆଡ଼େ, କାଁ ନେଇକରି ବି ଯିବେ। ତ ଇ ସବୁ ଜିନିଷ ଲାଗି ଆମେ ବିରୋଧରେ ଅଛୁଁ। ଆମର୍ ଚେଷ୍ଟା ଇଟା ହେ କି ମତେ ଯଦି ମୋର୍ ବିଚାର ପଚରାବେ ବେଲେ ମୋର୍ ବିଚାର ତ ଏନ୍ତା ହେ କି ଇଟା ତ ଉଦ୍ୟମର ଖଣି ହେ। ଇନ ଯଦି ଇନ ଆୟୁର୍ବେଦିକ କଲେଜ ଅଛେ, ଆଉ ଯେନ ସୁଶୀଲ ମହାପାତ୍ର ମୋର ଯେ ରିଲେଟିଭ୍ ଆନ୍, ସେ ଇନ ପ୍ରିନ୍ସିପାଲ୍ ଥିଲେ, ଆଉ ତାଙ୍କର୍ ସାଙ୍ଗେ ଯେତେବେଳେ ମୁଇଁ ବହୁତ ଆଗରୁ କଥା ହଉଥିଲି, ବେଲେ ସେ କହୁଥିଲେ କି ଇଟା କି ଆଗକେ ବଢ଼େଇ ନାଇଁ ହେବାର୍। କାଁ କରି ବଢ଼େଇ ନାଇଁ ହେବାର୍? କାଁ କରି ସରକାର କେବେ ଚାହେଁବାର୍ ନାଇଁ ଇ ସବୁ ଜିନିଷ। ସରକାରୀ ଲୋକ ନାଇଁ ଚାହାନ୍, ସରକାରୀ ବିଭାଗ ଯେ MLA, MP ମନ୍ତ୍ରୀ ସେ ହିଁ ନାଇଁ ଚାହେଁ। କାଁ କରି ଇନ ଉଦ୍ୟମ ଦେବା ବେଲେ ଲୋକମାନେ ସବୁ ଉଦ୍ୟମ କମାବେ ବେଲେ ସେ କେନ୍ ଆଡ଼ୁ ପଇସା ପାଏବା, ଭୋଟ ପାଏବା? ତ ମୁଇଁ ତ ଇନ ସମ୍ବଲପୁରର ଆଏ, ବଟ୍ ଇନର୍ ପାଇକମାଲ, ବରଗଡ଼ ଡିଷ୍ଟ୍ରିକ୍ଟର ଲୋକମାନଙ୍କୁ ମୋର୍ ଇଟା ହିଁ ରିକ୍ୱେଷ୍ଟ ହେ କି ଆପଣମାନେ ଇ ସବୁ ପ୍ରକୃତି ଦେଇଛେ ଉଦ୍ୟମ ମାଧ୍ୟମରେ। ଆମେ ସଂସାରରେ କିଛି ସମୟ ଲାଗି ହିଁ ଆସିଛୁଁ। କାହାର ଆୟୁ, ସମକର ଆୟୁ ଜିରୋରୁ ଷ୍ଟାର୍ଟ ହେସି, ଶୂନ୍ୟରୁ, ବଟ୍ କାହାର 100 ଯିବା, କାହାର 30ରେ ବି ସରିଯିବା, ଆଉ କାହାର ସେ ଜୀବନ ଟାଇମ୍ରେ ସରିଯିବା। ତ ଆମର୍ ଯେନ୍ ଇ ସମୟରେ ଅଛେ, ଇଥି ଆମକୁ ଯେନ୍ ଶିକ୍ଷା ପରେ ଯେନ୍ ଆମକୁ ଉଦ୍ୟମ କରବାର୍ ଅଛେ, ଇ ସବୁ ଉଦ୍ୟମର ଖଣି ହେ। ଇଟାକେ ବିକବାର୍ ଲାଗି ନାଇଁ ସେ। ଇଟା ଯେନ୍ତା ଇନର୍, ଆପଣଙ୍କୁ ଦେଖବେ, ଆୟୁର୍ବେଦିକ ମେଡିସିନ୍ସ ଅଛେ, ଏତ୍କି ମେଡିସିନ୍ ଅଛେ। ଇଟା ଯଦି ଆମେ ଆମର୍ ଉଦ୍ୟମରେ ଇଟା ରିସର୍ଚ୍ଚ ହେବା, ଆଉ ରିସର୍ଚ୍ଚ ହେଇ ସାରିଲା ପରେ ଇନ ଯଦି ଛୁଆମାନେ ଇନ ରିସର୍ଚ୍ଚ ସେଣ୍ଟରରେ କାମ କରବେ ବେଲେ ଇନ କେତେ ରୋଗ ଜିନିଷ ମାନଙ୍କୁ ନିରୋଗୀ ହେଇପାରବେ, ଯେନ୍ଟା ଏଲୋପାଥି ମେଡିସିନ୍ ଆଉ ମେଡିସିନ୍ ମାନେ ହେତ୍କି ନିରୋଗ ନାଇଁ କରିପାରବାର୍। ବଟ୍ ଇତାର୍ ଲାଗି ଆମକୁ ବିଜ୍ଞାନ ଦରକାର। ଇ ବିଜ୍ଞାନରେ ଆମେ ଯଦି ଇନଭଲ୍ଭ ହେମା, ଆଉ ଇ ବିଜ୍ଞାନରେ ଯେତେବେଲେ ଆମର୍ ଲୋକମାନେ, ଆମର୍ ଯୁବା ପିଢ଼ି ମାନେ ଯେତେବେଲେ କାମ କରବେ, ଆଉ ସେମାନେ ଶିକ୍ଷା ଗ୍ରହଣ କରବେ, ବେଲେ ଇନ ଉଦ୍ୟମ ବାହାର କରିପାରବା। ତ ଇଟା ଉଦ୍ୟମ ମାମଲାରେ, ଇଟାକେ ଲୁଟବାର ମାମଲାରେ ସବେ ଲୁଟି ଖାଇକରି ପଲେଇ ଯିବେ। ଇଟା ସବେ, ଇ ଜିନିଷ ପହଲା ଜିନିଷ ହେ। ତାରପରେ ଯେନ୍ତା ଏମାନେ ଲୁଟବାର୍ ଲାଗି କାଁ ଆସିଛନ୍, ବକ୍ସାଇଟ୍ ଲୁଟାତେ। ଇଟା ଗୁଟେ, ସେନୁ ପାଣି ତା ଇଥେ ଝରନା ହଉଛେ, ବିକଜ୍ ବକ୍ସାଇଟ୍ ଅଛେ, Al2O3 କହେସନ୍, ଆଲୁମିନିୟମ କହେସନ୍। ତ ଇଟା ପାଣି ତାକେ ଧରି ପାରସି, ପାଣି ରଖି ପାରସି ସେ ଆଲୁମିନିୟମ ଅକ୍ସାଇଡ୍। ଇଟା ଯଦି ପଲେଇ ଯିବା, ବେଲେ ଇନ ଇଟା ଆଉ ଇକୋଲୋଜିକାଲ ଭିଲେଜ ହିସାବରେ କି ଆସନ୍ ଦେଖନ୍ ନାଇଁ। ବେଲେ ଇନର୍ ଲୋକମାନଙ୍କର ଲାଗି ହଁ, ଲୋକ ବେଲେ ଲୁପ୍ତ ହେଇଯିବା, ନଷ୍ଟ ହେଇଯିବା, ନଷ୍ଟ ହେଇଯିବା। ଯେନ୍ତା ଆମେ ଘରେ ଗଲା, ଘର ଖଟକେ ଭାଙ୍ଗିଦେଲା, ଭାଙ୍ଗିଦେଲା ବେଲେ ଖଟ ଫିକିଦେମା ନା, ଇଟା ହେନ୍ତା ହିଁ ଗୁଟେ ଖଟ ହେ ଭାବୁନ୍। ଇଟା ଭାଙ୍ଗି ଗଲା ବେଲେ ସରଲା, ସବୁ ପାହାଡ଼ ପରକେ 10 ବରଷ, 20 ବରଷ, ଯେତେ ବରଷ ହେ, ଇନସାନ ତ ନଷ୍ଟ କରେ। ପ୍ରକୃତି କାଁ ଦଉଛେ ଆମକୁ? ପ୍ରକୃତି ଆମେ ଚାହୁଁଛେ, ଆମେ ପ୍ରକୃତି ସାଙ୍ଗେ ରହବାର୍ ଲାଗି ଚାହୁଁଛୁଁ। ଗୀତାରେ ଯେତେବେଲେ ମୁଇଁ ପଢ଼୍ସି, 84 ଲକ୍ଷ ୟୋନି ଅଛନ୍, ଯେନ୍ଥିରେ ମନୁଷ୍ୟ ଜୀବନ ଗୁଟେ ୟୋନି ଏ, ବାକି 83,99,999 ଅଛନ୍। ଆମର୍ ଉଦ୍ଦେଶ୍ୟ କାଣା ଅଛେ କି ଇ ସବୁ ଜୀବଜନ୍ତୁକେ ଆମକୁ ହିଁ ପାଲନ କରବାର୍ ଅଛେ। ଯେତେବେଲେ ଗୁଟେ ଇନ ମାକଡ଼ ମାନେ କିଛି ଖାଇ ନାଇଁ ପାରନ୍, ଇମାନଙ୍କୁ ଯଦି ତଲେ, ଇନ ଯଦି ନଡ଼ିଆ ଗଛଟେ ଥିବା ବେଲେ ନଡ଼ିଆ ଖୋଜି ନାଇଁ ପାରନ୍, ଆମକୁ ହିଁ ତାଙ୍କୁ ମଦତ କରବାର୍ ଅଛେ। ଇ ଉଦ୍ୟମରେ ଆମେ କରୁ, ସୋ that ଆମେ ସଂସାରରେ ଗୁଟେ ପଜିଟିଭ ଏନଭାରନମେଣ୍ଟ ରଖିପାରମା, ଆଉ ସଂସାରକେ ଗୁଟେ ଭଲ୍ ଚୁନା ହୁଆ ପ୍ରତିନିଧି ବି ଦେଇପାରମା, ଯେତେବେଲେ ଆମେ ଉଦ୍ୟମ। ଆଉ ରାଜନୀତି ହିସାବେ ଯଦି ମତେ ପଚରାବେ, ଆମେ ସବୁବେଲେ ପ୍ରଲୋଭନ ଆଉ ଭୟରେ ହିଁ ଆମେ ଭୋଟ ଦେଇଦେସୁଁ କି ଆମ ତ ଇନର୍ ଲୋକମାନକର୍ ଲାଗି ମୋର୍ ଲାଗି ଇଟା ହିଁ ସୁଝାବ ଅଛେ। ଆଉ ମୁଇଁ ତ ନିଜେ ହିଁ ସେଟା କରସି କି କେନ୍ସି ବି ପ୍ରଲୋଭନ ଆଉ କେନ୍ସି ବି ଭୟରେ ଆପଣ ନାଇଁ ଆସୁନ୍। କାଁ କରି ଇଟା, ଇ ଜିନିଷ ଯଦି ଆପଣଙ୍କୁ ଥୋଡ଼ି ନା 200 ଟଙ୍କାରେ କିଣା ହଉଛେ କି ମଦରେ କିଣା ହଉଛେ କି ମାଂସରେ ଭୁଜିରେ ଦିଆ ହଉଛେ। ଆପଣଙ୍କୁ ଯେତେବେଲେ କିଣା ହେଲା ସେଇ 200 ଟଙ୍କାରେ, ତାର୍ ପରେ ସେମାନେ ଆଖି ପକାଲେ ଇନ। ଆଉ ଆପଣ ଯଦି କାଲି କୋଶ୍ଚିନ୍ ପଚରେଇ ଦେବେ ତାଙ୍କୁ, କହିଲେ, "ତୁଇ ତ 200 ଟଙ୍କାରେ କିଣିଥିଲି ନା?" ବେଲେ ସେ କୋଶ୍ଚିନ୍ ପଚରେଇବେ ନାଇଁ, ଆଉ ସେମାନେ ପଲେଇ ଯିବେ। ବେଲେ ହେଥି କରି ଆପଣ ବିକ୍ରି ନାଇଁ ହୁନ୍। ବିଭିନ୍ନ, ଭଗବାନ ହିଁ ଦେବେ। ଭଗବାନ କହିଲେ ତ୍ୟାଗା ଶାନ୍ତି, ଭୋଗା ଶାନ୍ତି ନାଇନ। ଆମେ ଭାବୁଛୁ କି ଭୋଗା ଶାନ୍ତି ହେ, ବଟ୍ ତ୍ୟାଗ କଲେ ହିଁ ଶାନ୍ତି ମିଲବା। ଉଦ୍ୟମ, ଏଦେ ନରସିଂହନାଥ ଇନ ଅଛନ୍, ନରସିଂହ ଭଗବାନ ଅଛନ୍। ନରସିଂହ ଭଗବାନ କେତେବେଲେ, ପ୍ରହ୍ଲାଦ ମହାରାଜ ଯେତେବେଲେ ତ୍ୟାଗ କଲେ, ଆଉ ଯେତେବେଲେ ଭଗବାନଙ୍କର ତପସ୍ୟା କଲେ, ବେଲେ ତାଙ୍କର ମୃତ୍ୟୁ ଆସୁ ବି ନାଇଁ ଥାଏ, ମୃତ୍ୟୁ ଦେଖଉଥିଲା ପ୍ରହ୍ଲାଦକୁ, ଆମର ହିରଣ୍ୟକଶ୍ୟପ ସବୁବେଲେ ମୃତ୍ୟୁ ଦେଖଉଥିଲା। କେତେ ଜିନିଷ ଦେଖା, ପାହାଡ଼ରୁ ପକେଇଦେଲା, ହୋଲିକାରେ ସାଙ୍ଗେ ବସେଇ କରି କେତେ ଜିନିଷ କଲା, ବଟ୍ ସେଠି କିଛି ତାର୍ ଜିତ୍ ଥୋଡ଼ି ନା ହେଲା, ସେଠି ତାର୍ ହାର ହିଁ ହେଲା। ଇ ସଂସାରରେ ବହୁତ ଲୋକ ଅଛନ୍, ଯେନ୍ ମାନେ ଭୋଗୀ ଅଛନ୍। ମୋର୍ କୃପା ରିକ୍ୱେଷ୍ଟ ଇଟା ଏ କି କେବେ ବି ଭୋଗୀ ଲୋକମାନଙ୍କୁ ଆପଣଙ୍କର ମୂଲ୍ୟବାନ ଭୋଟ ନାଇଁ ଦେବେ। ଯେତେବେଲେ ଭୋଟ ନାଇଁ ଦେବେ ବେଲେ, ଆଉ ଯଦି କହେବେ କି କିଏ ଲଢ଼ବା, ବେଲେ ଆପଣ ହିଁ ଲଢ଼ବେ। ଯଦି ଆପଣ ସେ ମହଲ୍ଲାରେ ଲଢ଼ୁ ଅଛନ୍, ବେଲେ ଆପଣ ହିଁ ସେନର୍ କ୍ୟାଣ୍ଡିଡେଟ୍ ବନୁନ୍, ଆପଣ ହିଁ ସେନର୍ କ୍ୟାଣ୍ଡିଡେଟ୍ ବନୁନ୍ କି ଆପଣ ଜିତୁନ୍। ଆଉ ସେନର୍ ଉଦ୍ୟମ କରବାର୍ ଲାଗି, ସେନର୍ ଲୋକମାନଙ୍କର ବ୍ୟବସାୟ ଆଗକେ ବଢ଼ାବାର୍ ଲାଗି ଭଲ୍ ହିସାବରେ, ସମାଜର ହିତ ଲାଗି ପଲିସି ବି ବନୁନ୍। ଏର୍ ଆମେ ନରସିଂହନାଥ ଲାଗି ଆମେ ଚାହୁଁଛୁ କି ଇନ ଗୁଟେ ଆଇନ ବନୁ, କାନୁନ ବନୁ। ବଟ୍ କାନୁନ ବନାସି କିଏ? କାନୁନ ବନାବା MLA, MP, ଯେତେବେଲେ ବିଧାନସଭାକେ ଯିବା, ଯେତେବେଲେ ଲୋକସଭାକେ ଯିବା। ବଟ୍ ଯଦି ସେନକେ ଆମେ ଲୋକକେ ଚୋରକେ ପଠେଇଦେଲା, ସେ ତ ଆମର୍ ବିରୁଦ୍ଧରେ ହିଁ ବନାବା ନା। କାଣା ଆମେ 200 ଟଙ୍କାରେ ବିକ୍ରି ହେଇଯାଇଛୁ। ତ ଇ ଜିନିଷକେ ଆମେ ନେଇକରି ରଖୁଁ, ଚେଷ୍ଟା କରୁଁ କି ଆମେ ଯେତେବେଲେ କେନ୍ସି ବି ଲୋକକେ ଆସୁଛନ୍, ଆମେ ତାକେ ଜାନବାର୍ ଲାଗି, ଏନ୍ତା ଭାଗବତମରେ ଲେଖା ହେଇଛେ, ଭାଗବତମରେ ଗୁଟେ ଜିନିଷ ଲେଖା ହେଇଛେ କି କେନ୍ତା କରି ଗୁଟେ ଇନସାନକେ ବିଶ୍ୱାସ କରବେ, ହେଟା ବି ଲେଖା ହେଇଛେ। କାଣା ଆମେ ଫଟ କରି ଆଇତା, ମୁଇଁ ସମ୍ବଲପୁରରେ ରହେସି, ଆପଣ ଇନ ରହୁଛନ୍, ଆପଣ ଇନ ରହୁଛନ୍, ମତେ କେନ୍ତା ଜାନି ପକାଲେ ମୁଇଁ କିଏ ଆଏ? ବେଲେ ଲେଖା ହେଇଛେ ଭାଗବତମ କି ନେତ୍ର, ବାଣୀ ଆଉ ଆଚରଣ, ଇ ତିନଟା ଜିନିଷ ଦେଖିବେ। ଧନ୍ୟବାଦ ସାର୍। ଇ ନେତ୍ର, ବାଣୀ ଆଉ ଆଚରଣ ଦେଖି ସାରଲେ ହିଁ ବିଶ୍ୱାସ କରବେ, ଆଉ ସେଟାକେ ଲଙ୍ଗ ଟାଇମରେ ଦେଖିବେ। ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ଆପଣଙ୍କୁ ଦିଲ ସେ। ନମସ୍କାର, ନମସ୍କାର।